ତ ଆଗର୍ ଭିଡିଓନେ ଦେଖଲେ ବହୁତ ହି ମଜା ମସ୍ତି ହେଲା, ଆଉ ବୁଲାବୁଲି ବି ହେଲା, ଛୁଆମାନେ ବି ବହୁତ ହି ଖେଲା କୁଦା କଲେ। ତ ଏଖେନ୍ ଖିଆ ପିଆର ଟାଇମ୍ ଇଟା ହେଇଗଲାନ, ଆଉ ଇଟା ଷ୍ଟାର୍ଟ ହେଇଗଲାନ ଖିଆ ପିଆ। ତ ଚାଲୁନ୍ ଖାଇଦେମା। ତ ଫେନି ଆମର୍ ହଜବେଣ୍ଡ ମାନେ ବି ନୁହେଁ ଖାନ୍, ଆମକେ ପହେଲା ଦେଇଛନ୍। ତ ଖାନାନେ ହେଇଥିଲା ଭାତ, ଡାଲି, ତରକାରୀ, ମିକ୍ସ ତରକାରୀ, ମଟନ୍ ଆଉ ଖିରି ଆଉ ପାମ୍ପଡ଼ ହେଇଥିଲା। ଜୁମ୍ କରିଦିଅ। ଆଚାର ବୋଲି। ଡାଲି। ହେଲା। ଆଉ କାର କାର ମୋବାଇଲ ନେବା କଥା ନେଇଯା। ନେଇଯା। କାର କାର ମୋବାଇଲକୁ ନେଇଯା। ଆଉ ଏକା ସାଙ୍ଗେ ଉଠା, ଆଉ ତ ପିକନିକ୍ ଆସ୍ବ ବେଲେ ଫଟୋ ସୁଟ୍ଟା ତ ନିହାତି ଦରକାର। ଖିଆ ପିଆ ସରିଗଲା, ଫଟୋ ସୁଟ୍ ବି ସରିଗଲା। ତ ଇଟା ସଭେ ଟିକେ ବସିଛୁ, ଆଉ ନେକ୍ସଟ ଦେଖମା। ତ ସେତେବେଳେ ପାର୍କ ନେ ଛୁଆମାନେ ଫେନ୍ ଆଉ ଘାଏ ଯିମୁ ବୋଇଲେ, ଆଉ ସେତେବେଳେ ତ ଟ୍ରେନ୍ ନି ଚାଲିଥିଲା ବେଲେ ଏଖେନ୍ ଟ୍ରେନ୍ ବସିକିନା ଯିମୁ କହିଲେ ବେଲେ ଫେନ୍ ଇଟା ପାର୍କ ଆସିଛୁ, ଆଉ ଟ୍ରେନ୍ ବସଲେ ଇମାନେ ଛୁଆମାନେ ବସୁଛନ୍। ତ ଏଖେନ୍ ତାରପରେ ଯିମା। ଆଉ କେନ୍ତା ଲାଗଲା ଆମର୍ ଭିଡିଓ ନିଶ୍ଚୟ କମେଣ୍ଟ ନେ ଜନାବେ, ଆଉ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ମୋର୍ ଚ୍ୟାନେଲ୍ କେ ଯେନ୍ତା ହେଲେ ଫେନ୍ ନି ଭୁଲବେ।